ଉପରେ ତ କେନ୍ତା ଦିଶୁଛି ଯେ। Welcome to my vlog. ତ ମୁଇଁ ଆଶା କରୁଛେଁ ତମେମାନେ ସଭେ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। ମୁଇଁ ସକାଲୁ ସକାଲୁ ପଲେଇ ଆଏସି ଗୁଦାମକେ। ଗୁଦାମକେ ଆଏସି ଆଉ ଏନ୍ତା ସିନ୍ଟେ ଦେଖସି ଯେ ତ ଦେଖିକରି ପୁରା ମୁଇଁ ବି ଭେକଲା ହେଇଯାଏସି। ଗୁଦାମର ଭିତରେ କେନ୍ତା ଟ୍ରାକ୍ଟର ଟାୟାର ଚିହ୍ନା ମାନେ କେତେଟେ ପଡ଼ିଛେ ଯେ ଦେଖ। ଆମର୍ ଇ ଗୁଦାମର ଯେତେ ଧାନ୍ ଥିଲା ସବୁ ତ ଇଟା ନେଇଗଲେନ ଦେଖ। ମୁଇଁ ଯେନ୍ ବର୍ଷା ହେଲା ହେ ଦିନର୍ କଥା ଏ, ବେଲେ ମୁଇଁ ନାଇଁ ଜାନି, ଘରେ ଥିଲି। ଓ ହେ ଦିନର୍ ଆଘର୍ ମୁଇଁ ବରପାଲି ପଲେଇ ଗଲି। ଓ କେତେ ଧାନ୍ ଥିଲା ତ ତମେମାନେ ବି ଜାନିଥିବ ଆଘର୍ ବ୍ଲଗ୍ ଦେଖିକରି। ଓ ଇଟା ଦେଖ, ସବୁ ଗାଡ଼ି ମଟର କେନ୍ତା ଲାଗିଛେ ଯେ। ଖାଲି ଚାରିଟା ଟ୍ରାକ୍ଟର ଲାଗିଥିଲା, କାଲି ଖାଲି କରି କରି ଇଟା ପଲେଇ ଆଇଲେନ। ଓ ଆଜି ଇଟା କେତେ ଧାନ୍ ମୂଷା କାଟି ନେଇଥିଲେ ଯେ ଇଟା ପଡ଼ିଛେ ଏଇ ଜାଗାରେ। ଦେଖ, କୁହି ବି ଗଲାନ ଅଧା। ଦେଖ, ଇଟା କେନ୍ତା ଦିଶୁଛେ ଯେ। ଇଟା ଦେଖ, କୁହି ଗଲେନ। ଓ ଇଟା ଖାଲି ମୂଷା କାଟଲା ଧାନ୍ ଏତେ ଇଟା ପଡ଼ିଥିଲା ଦେଖ। ଓ ଇଟା ସବୁ କାଲ୍ ବେଲବୁଡ଼ା ଇଟା ଭର୍ତ୍ତିଛନ୍। ଦେଖ, ଇଟା କେନ୍ତା ପାକେଟ୍ ମାନେ ଯେ। ଏତେଟେ ଧାନ୍ ମୂଷା କାଟିଥିଲେ ଏତେ ପଡ଼ିଛେ। ଦେଖ, ଇଟା କେନ୍ତା ଲଟକିଛେ। ଦେଖ, ଇଟା ପଡ଼ିଛେ ବି ଅଧା। ଦେଖ। ଏନ୍ତେ ହେଟେ ଧାନ୍ ଇଟା ମୂଷା କାଟି ସବୁ ତ ଇଟା ଲଟକିଛେ। ଦେଖ ଇଟା। ଏନ୍ତେ ଏତେ ଧାନ୍ ଦେଖ ଖାଲି। ଓ ଇଟା ବି ଆଜ୍ ଲୋଡ୍ କରବେ ଲେଖା ଲାଗୁଛେ ପୁରା। ଆଜ୍ ତ ପୁରା ଗୁଦାମ ଖାଲି ବେଲେ ଖାଲି ହେଇଯିବା। କେନ୍ତା ପେକ୍ ଧାନ୍ ଥିଲା ତ ତମେମାନେ ଦେଖିଥିବ ଆଘର୍ ବ୍ଲଗ୍ ମାନକୁ। ଦେଖ, ଇଟା ସବୁ ଧାନ୍ ଇଟା ଖାଲି କରା ହଉଛେ। କେଁ ହେଲା ବେଲେ ଇହାଦେ ତ ଫେର୍ ସିଜନ୍ ଇଟା ପଲେଇ ଆସ୍ଲାନ। ଧାନ୍ ଏନ୍ତା ଥିଲେ ତ ଫେର୍ ଏତେ ଏତେ ଧାନ୍ ହେଲେ କେନ ରଖବ? ରଖବାର୍ ଜାଗା ଅଛେ, ବାକି ବଟାବାର୍। ଦେଖ, ଇଟା ଧାନ୍। ଓ ଇଟା ତ ଗାଡ଼ି ମଟର ଦେଖି ପାରୁଥିବ କେନ୍ତା ଦିଶୁଛି ଯେ। ଆଉ ଇଟା ପୁରା ଗୁଦାମ ଭିତରଟା ପୁରା କାଦୁଅ ବେଲେ କାଦୁଅ ହେଇଗଲାନ, ବହୁତ ବେଲେ ବହୁତ କାଦୁଅ। କେଁ ହେଲା ବେଲେ ସବୁବେଲେ ଖାଲି ଗାଡ଼ି ମଟର ଇଟା। କାଲ୍ ତିନିଟା ଟ୍ରାକ୍ଟର ପହଲା ନେଲେ, ଓ ସେ ଇଚରଟା, ସେ ଇଚର, ହ୍ୱାଇଟ୍ ଇଚର, ସେଟା ପଛେ ନେଲେ। ଇ ତିନିଟା ଏକେ ସାରି ହେଲା, ହେଟା ଟିକେ ବିଲ୍ ବିଲ୍ ବୁଡ଼ିଆ ଆସିଛେ। ଦେଖ, ଇଟା ସବୁ ଧାନ୍ ଇହାଦେ ଇଟା ଏଜ୍ ଖାଲି ହେଇଯିବା ପୁରା। ସେ ଲେବର ମାନେ ଆସ୍ଲେ ଇହାଦେ ଟିପି ଟୁପା କରି ଇଟା ସବୁ ଚାରି ଗାଡ଼ି ତ ଲୋଡ୍ କରିଦେବେ। ଓ ହାରଭେଷ୍ଟର ଦୁଇଟା ତ କେନ୍ତା ପଡ଼ିଛେ ଦେଖ। ଏଇ ହାରଭେଷ୍ଟର ଘିନବ ବେଲେ ତମେ ଦେଖ, ସେ ଭିଡିଓ ଦେଖିଛ ବେଲେ କଲ୍ କୁଲା କରବ କି କମେଣ୍ଟରେ ବି କହେଲେ ଚଲବା। ଓ କୁକୁରା ମାନଙ୍କର ଗୁଗା ତ ନା କହ, ଏମାନେ କୁକୁରା ମାନେ କେନ୍ତା ହଗିଛନ୍ ଯେ ଦେଖ। ଆଉ ଇ ସାଇଡ୍ରେ ଏଟା ଖାଲି ପାକେଟ୍ ପଡ଼ିଛେ। ହେଟା ଦେଖ, ମୂଷା କାଟି ନେଇଛନ୍ ଯେ ହେଟା ପୁରା ତଲକେ ପଡ଼ିଯାଇଛେ। କେତେରେ ଧାନ୍ ପଡ଼ିଥିଲା ତ ଏଟା ଅଧା ଛାଟ୍ ବି କରାହେଇଛେ। ଆଉ ଏଇଟା ଦେଖ, ଲାଇନ୍ ତାରକେ ବି ମୂଷା କାଟି ଦେଇଛନ୍। ସବୁ ଜାଗାରେ ଏଇଟା ମୂଷା ହେଇଗଲେନ, ବିଲେଇ ବି ଅଛନ୍ ତାର୍ ଲାଗି ବୋଲି। ଆଉ ଏଇତୁ କେତେଟା ଧାନ୍ ପଡ଼ିଛେ ଯେ ଦେଖ ର। ଦେଖ, ଏଇଟା ସବୁ ମୂଷା କାଟଲା ଧାନ୍। କେନ୍ତା ଦିଶୁଛି ଯେ ଦେଖ ପୁରା। ଏ ଦେଖ, ଏଇଟା ଧାନ୍ ପଡ଼ି ବସଲାନ, ମାଡ଼ି ନେଲି ଯେ। ଆଜି ତ ପୁରା ଗୁଦାମ ଖାଲି ହେବା ଲେଖା ଲାଗୁଛି, ସବୁଆଡ଼େ ଦେଖିଲେ ପୁରା ଖାଲି ବେଲେ ଖାଲି। କାଲ୍ ଯେତେବେଲେ ଆସଲି ମୁଇଁ, ଟ୍ରାକ୍ଟର ଗୁଠେ ନେଥି, ଧାନ ନେଥି, ବୁଆ ବେଲି ସୋର୍ ନା କଲି, କେନ୍ତା ମୁଇଁ ସୋର୍ ନା ପାଇ ବୋଲି। ତାପରେ ତ ଆଜି ଇଟା ଦେଖିଲି, ପଲେଇ ଆସିଛେଁ। କାଲି ପେନ୍ ବର୍ଷୁଥିଲା, ହେଥିର୍ ବୋଲି ଟିକେ ଆସି ବି ନାଇଁ ହେଲା। ବହୁତ ପେନ୍ ବର୍ଷୁଥିଲା। ଏମାନେ କେନ୍ତେ କେନ୍ତେ ପଲେଇ ଆସିଛନ୍, ସବୁ ଲଦି ଦେଇଛନ୍ ଧାନ୍ କି। କେତେ ଧାନ୍ ଥିଲା ତ ଆଘର୍ ବ୍ଲଗ୍ ମାନେ ଦେଖିନିଅ ଯେ, ଯେନେ ଦେଖି ପୁରା ଆକାବୁଦ୍ ହେଇଯିବ। ଦିନେ ତ ସବୁ ସେ ମିଲ୍ ଗୁଟେଟାକେ ଏଟା ସବୁ ଛାଡ଼ି ଯାଉଛୁଁ। ଆଉ କାଲ୍ ଇ ଟ୍ରାକ୍ଟର ବାଲା ଆସୁଥିଲେ, ତିନି ଟ୍ରାକ୍ଟର ପାଲି ଦଉଥିଲା ବେଲେ ଇ ଟ୍ରାକ୍ଟର ବାଲା ଏତେ ରେସ୍ ହଉଥିଲା ଯେ ତାର୍ ଛାଟି ଓ ପାଲ୍ ପକେଇ ଦେଇଛେ, ଓ ଈଶ୍ୱର ନା କରି। ତାରପରେ ହେ ଟ୍ରାକ୍ଟର, ହେ ଦୁହି ମହେନ୍ଦ୍ରା ଆଉ କୁବୋଟା ବାଲେ ହେଟା ଅଟକି କରି ଆନିଛନ୍। ଆସ୍ଲେ କି କହେଲେ ବେଲକେ ମୁଇଁ ତ ନାଇଁ ଦେଖି ବୋଲଛେ।